ମୋର୍ ବାର୍ଥଡେରେ ମଗେଇଛେଁ ଡିଜେଟେ, ଆଉ ଇ ଡିଜେ ପଡ଼ିଛେ ଭାଇ ଦେଖ, 1,65,000। ଘରୁ ନାଇଁ ବାହାରୁ ନନି। ସମୀର ବାବାର ବାର୍ଥଡେ ତ ମୁଇଁ ନିଜେ ପଡ଼ି ପୁରା ହଉଛେ। କାଁ କରବ କହ? କେହି ସେ ବାର୍ଥଡେ ଆସିଛେ ବି। ହେଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଏସ୍କା ମୋର୍ ସମୀର ବାବାର ବାର୍ଥଡେ। ସମୀର ବାବା, happy birthday. Hello friends, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗ୍‌ରେ। ତ ଫ୍ରେଣ୍ଡସ୍, ପାରସ ବାବା ଆଜି ଇଣ୍ଟ୍ରୋ କଲା, ଆଉ କାଁ ବଏଲା ଏ ତ ଶୁନଲ। ଆଜି ହଉଛେ ମୋର୍ ବାର୍ଥଡେ, ତ ସବେ କମେଣ୍ଟ କର କାଁ ବୋଲି କରି? Happy birthday. Happy birthday ବୋଲି କମେଣ୍ଟ କର, ତ ଖୁସ୍ ଲାଗବା। ଆଉ ଆଜି କିନି ପାରସ ବାବା ପରେ ମୋର୍ ଲାଗି ଗୁଟେ କେକ୍‌ଟେ ଆନବା, ବେଲେ କେକ୍ କାଟମୁ ଆମେ। ଆନବୁ ତ? ସତ୍ କହ, ଠକ୍ ନି। ତମେ? ହେଁ? ମୁଇଁ କେହେଲେ ଆନତି, ତୁଇ ଆନବୁ ବେଲେ। ସେ ତମର ବାର୍ଥଡେ। ମୋର୍ ବାର୍ଥଡେ ଯେ ତୁଇ ଆନବୁ, ମୁଇଁ କେନ୍ତାରେ ଆନମି? ମୋର୍ ବାର୍ଥଡେରେ ମୁଇଁ ଆନମି କହ, ତୁମେ ହେଲେ କହ। ହଁ। ତୁଇ ଆନବୁ। ନି ଆନେ। ହେଁ? ମୋର୍ ବାପାକେ ବନେଇବ। ତାର ବାପାକେ ବନେଇବା ଲାଗବା ପରେ। ତ ଚାଲ ବସ୍, ଆଜି ତ ହେନ୍ତା କିଛି ପ୍ଲାନ୍ ନିନ, କେକ୍ ଫେକ୍ କାଟବାର କି ହେନ୍ତା କିଛି ବି ପ୍ଲାନ୍ ନି କରି। ଆଜି ମୋର୍ ବାର୍ଥଡେ, ଲେକିନ୍ ମତେ ବାର୍ଥଡେ ବାରି ବି ନି ଲାଗବାର୍। ସକାଲୁ ଯେନ୍ତା ନର୍ମାଲ ଉଠସି ହେନ୍ତା ଉଠଲି, ବ୍ରଶ ଫ୍ରଶ କଲି ନ, ଏବେ ଗାଧି ଯିମି। ଆଉ ଦେଖମା କାଣା ହେବା ପ୍ଲାନ୍ ଆଗକି ଯେ, ବାକି କିଛି ଏକା ହେନ୍ତା ପ୍ଲାନ୍ ନିନ। ଖାଲି ପାରସ ବାବା ଆସଲା କି ମୋର୍ ଇଣ୍ଟ୍ରୋ ଏକା କରିଦେଲା ତାପନେ। ମତେ ଯାହା ଲାଗୁଛେ ଯେ କିନି, ଇ ବାର୍ଥଡେ ମୋର୍ ବହୁତ ଖରାପ ଯିବା ବୋଲି କରି। କିଛି ତ ହେନ୍ତା ପ୍ଲାନ୍ ଏକା ନି କରି। ଆଉ ଆରେ ବର୍ଷ ମୁଇଁ ସୋଲୋ କ୍ୟାମ୍ପିଂ କରିଥିଲି, ବେଲେ ଡେ କ୍ୟାମ୍ପିଂ କରିଥିଲି। ଏକଲା ପୁରା ଗୁଟେ ଜଙ୍ଗଲ ଆଡ଼କେ ପଲେଇଥିଲି, ସେନ ଖାନା ପିନା କରି କରି ଆସିଥିଲି। ସେଟା ଭଲ୍ ଲାଗିଥିଲା ସେ ବର୍ଷ। ଆଉ ମୋର୍ ଗ୍ୟାସ୍ କିନି ସରି ବି ଯାଇଛେ। ବରଗଡ଼ ଯାଇଥିଲି, ବରଗଡ଼େ ବି ସେ ଗ୍ୟାସ୍ ଭରାବାର୍ ନି, ପଦମପୁରେ ବି ନି ଭରନ୍। ଖାଲି ପାଟନାଗଡ଼କେ ଗଲେ ଯାକ ଭରଉଛନ୍ ଭାଇ। କାଣା ପ୍ଲାନ୍ କର୍ମା ପାରସ ବାବା ବାର୍ଥଡେରଟା? କେକ୍। କେକ୍? ତୁଇ ଆନବୁ ବେଲେ ଯାଏ, ମୁଇଁ ତ ନି ଆନେ। ମୋର୍ ବାବା ଆନବା। କିଏ ଆନବା? ଆମେ ଆନବୁ। ହେନ୍ତା କେଁ, ମିଶିକରି? କେତେ କେତେ ପଇସା ଜମେଇଛ? 2 ଟଙ୍କା। 2 ଟଙ୍କା ଦିନ କେକ୍ ହେବା? ହଁ। ହେ? 2 ଟଙ୍କା ଦିନ କେକ୍ ହେଇଯିବା କେଁ? ବେଲେ କେନ ବାର୍ଥଡେ କେନ କର୍ମା? ହେ? ଜାଗା କେନ ଅଛେ ଯେ? ଜାଗା କେନ ଅଛେ? ଦେଖା, ଜାଗା କେନ ଅଛେ? ପାରସ ବାବାର ବାର୍ଥଡେ ଇ ଜାଗା ନ କରାହେଇଥିଲା। ଲେକିନ୍ ଏବେ ଯେ ଦେଖ, ଇଟା ମାନେ ଗଦାଲୁନ। କେନ୍ ଆଡ଼େ? ଲାଟ୍ରିନ୍ ଆଡ଼େ କରବୁ କେଁ ବୋ? ଲାଟ୍ରିନ୍ ଆଡ଼େ ନେ, ନେ, ଲାଟ୍ରିନ୍ ଆଡ଼େ। ଦିନେ କେନ୍ତା କଲ ଲାଟ୍ରିନ୍ ଆଡ଼େ? ତୋର ଲାଟ୍ରିନ୍ ଆଡ଼େ କର୍ମା। ସେଣ୍ଟ ଦଉଥିବା ପୁରା ସେ ସମାଇର ଧୂପକାଠି ବାଗି। ଆଲୋ। ଇହାଦେ ଯେ ମୋର୍ ମା ଆସଲେ ଇଟା। ଆଲୁ, ଆଲୁ, ଆଲୁ। ଗାଧି କରି। ମୁଇଁ ଯେ ଗାଧବାର୍ ନି ତେଲ୍। ଭଗବାନ ମଙ୍ଗଳ କରୁନ୍। ଆଗକେ ଯା। ପୁରା ବାଦଲ ପାଗ କରିଛେ, ପେନ୍ ବର୍ଷିବା ବାଗି। ପେନ୍ ବର୍ଷିବା ବାଗି ପୁରା ପାଗ କରିଛେ ଦେଖ। ପେନ୍ ବର୍ଷିଲା ବେଲେ କିନି ମୁଇଁ ଏନ୍ତା ବର୍ଷାରେ ଗାଧି ଦେମି। ଆଜି ବି ହେନ୍ତା ପ୍ଲାନ୍ କରୁଛେଁ। ଆଉ ହେଥିର୍ ଲାଗି ଗାଧି ନି ଯିବା। ନାଇଁଲେ ତ ଗାଧି ସାରତି ନ ଏକା। ତୁଇ ଅଙ୍ଗନବାଡ଼ି ଆଜି ଯିବୁ କି ନି ଯିବୁ? ନି ଯାଏ। କେଁ ହେଲା ଯେ? ତୁମର ବାର୍ଥଡେ ଅଛେ ବେଲେ। ଇଏ ବୁଆକୁ। ସେ କିଛି ନି କରେ ଯେ ମୋର୍ ବାର୍ଥଡେରେ। କିଛି ନି କରେ ନି, ତୁଇ ପଢ଼ି ଯିବୁ। ପଢ଼ି କରି ଆଏଲେ ତାପରେ ଯାଣା କର୍ମା କର୍ମା, ହେଲା। କେକ୍ ଆନ, ମାଇ ଆନ। କେକ୍ ନି ଆନବ। ଓଏ ହୋଏ, ସିମିଆ ହେଇଛେ। ସିମିଆ ତ ମୁଇଁ କେବେ ଖେନି ଏକା। ସିମିଆ ହେଇଛେ ଇଟା। ମୁଇଁ ନି ଖେଁ ସିମିଆ ବୁଆ। ଅଲଗା କାଣା ଖେମି ମୁଇଁ। ମୋର୍ ବାର୍ଥଡେରେ ମଗେଇଛେଁ ଡିଜେଟେ, ଆଉ ଇ ଡିଜେ ପଡ଼ିଛେ ଭାଇ ଦେଖ, 1,65,000। यही नहीं, अभी और सुनिए। ଇହାଦେ ଡିଜେଟା ମଗେଇଛେଁ, ଆଉ ଆମେ ଇହାଦେ ନାଚମୁ ଦେଖ, ଡିଜେ କେନ୍ତା ଦିଶୁଛେ ଯେ। ତାର୍ ଆମର୍, ତାମାନେ ଡିଜାଇନ କେନ୍ତା ଅଛେ ଦେଖ, ଲେକିନ୍ ଏତ୍କି ଯେ ଚକା ନାଇଁ ନ ହୋ, ଆମେ ପିକଅପ୍ ଥିନ୍ ଆନବାର୍ ପଡ଼ଲା, ନି ବୋ? ପିକଅପ୍‌ରେ ଟିକେ ଇଟା ଆନବାର୍ ପଡ଼ଲା ଇ ଡିଜେକେ। ବାକି 1,65,000 ନେଇଛନ୍ ଇ ଡିଜେ। ଚାଲ ବଜାମା ଆଉ ନାଚମୁ ଆମେ ଇହାଦେ। Bluetooth mode. ଦେଖ, ଅନ୍ ହେଲା। ଘରୁ ନାଇଁ ବାହାରୁ ନନି। ଏ ଫୁଲ, ଏ ଫୁଲ, ଏ ଫୁଲ। କେନ୍ତା ନାଚୁଛେ ଦେଖ। ହଁ, ପୁରା ତାଲେ ତାଲେ, ପୁରା ତାଲେ ତାଲେ ଦେଖ। ଏ ଚପଲ, ଚପଲ କାଁ ଆଇଛୁ ବେ? ଚପଲ ଧୁଇବୁ ଯା। ହଁ ବେଟା। ଓ ବେଟା, ଭଲ୍ ଅଛୁ ତ ବୁଝାମି ବୋଲଛି। ସବୁ ପୁରା ପଟ୍ କରିଦେଇଛି, ଜାଣିନି, ପୁରା ପଟ୍ କରିଦେଇଛି। ଏଇଟା ଉପରକେ ଚଢ଼ ଆଉ ନାଚ ନଖେ। ଚଢ଼ି ଦେଖ। ତମେ ଚଢ଼ି ଦିଅ। ନାଇଁ, ନାଇଁ, ମୁଇଁ ନି ଚଢ଼େ। ନାଇଁ, ଚଢ଼ି ପାରେ। ଇବା ଚଢ଼ବୁ ବୋଇଲେ ସେ ମୋର୍ ବାର୍ଥଡେ ଦିନ ତୁଇ ହେତ୍କି ଗୁଟେ କରି ନି ପାରୁ। କେନ୍ତା ଚଢ଼ବୁ ଯେ, ଆଇଡିଆ ଟେ କର। ଇ ବାବା, ପଡ଼ିଯିବା, ଏ ଦେଖ ତ, ପଡ଼ିଯିବା। ଦେଖ ବୋ, ଆଇଡିଆ ଟେ କର, କେନ୍ତା ଚଢ଼ବୁ କାଣା ଯେ, ଚଉକି ଚୁକା ଗୁଟେ ଆନି ଉନା କରି। ଜାନି ପକାଲା। Happy birthday, happy birthday. Happy birthday, happy birthday. ଭଗବାନ ମଙ୍ଗଳ କରନ୍ତୁ। କାଁ କରୁଛନ୍ ଦେଖ। ଅଥା ଲାଗୁଛେ ମତେ ଟିକେ, ଦୁଇ ଚାମଚ। ବେଲେ କାଁ କରମି ଇଟା? ଛାନି ଦେ ଟିକେ। ଇଏ ବୟ, ବାର୍ଥଡେ ଦିନ ଇ କାମ ବର୍ଗା ବୁର୍ଗି ତ ନି ପାରି ହେଲା। ହେଲା। ଯେ ଯେନ୍ କାମ ବର୍ଗିବା ତେତେ ମାନବୁ। ବେଲେ ସେଟା କରବାର ପଡ଼ବା ନି କେଁ? ହଁ, ଭଲ୍ ହେ। କେତେ ବୋଇଲେ ଦୁଇଥର ବୋଲଛ ନା? ଜହ ନି କରାମ। ଛାନ୍, ଛାନ୍, ଛାନ୍। ଚାଲ, ଛେନ୍ ତ ହେଲା, ବାର୍ଥଡେ ଦିନ କାଣା ନାଇଁ ବୋଲି ପାରବ କେଁ, କହ ନ? ଖାଲି ତମ ଘରର କାମ କରସୁ, ମୋର୍ କାମ କରସୁ କା? ମୋରଟା ଛାନ୍। ହଁ, ଯେ ଛାନ୍ ନ, ପାଏନ୍ ଗଲେ ବି କିଛି ନି ହୁଏ, ଯେ ଛାନ୍। ଇଟା ଗୁଟେ ନିୟମ କରୁଛେ କେ ଦେଖ ତ, ତାପନେ ଷ୍ଟାଟସ୍ ଦେବା ଯେ ମତେ ହଟସ୍ପଟ ମାଗୁଛେ। ତାର୍ ମା ନିକେ ହେଲି ଯେ ମତେ ଧାନ୍ ସେଟା କରେ ବଏଲେ, ଇତାର୍ ନିକେ ହେଲି କି ହଟସ୍ପଟ ଦିଅ, ଷ୍ଟାଟସ୍ ଦେମି ବୋଲୁଛେ। କାଣା ଆଉ କହବ କହ? ଦେ ଷ୍ଟାଟସ୍ ଦେ, ହଟସ୍ପଟ ଅନ୍ କରୁଛେଁ। ଆଜି ବାର୍ଥଡେ ଦିନ ବି ଏ ପ୍ରକାର ପରିସ୍ଥିତି। କାଣା କିଟା ବାର୍ଥଡେ ବନାମି ଆଉ? କେକ୍ ଫେକ୍ ଟେ ଆନବୁ ବୋଇଲେ ବନାମା, ହେଲା। ମୁଇଁ କେନୁ ପଇସା ପାଏମି? ଇବା ମୁଇଁ ହେଲେ କେନୁ ପଇସା ପାଏମି? ତମେ ତ ବ୍ଲଗ୍ ବନଉଛ ନି, ହେଥିରୁ ପଇସା ଆସୁଥିବା। ଓ ପାରସ ବାବା, ତୁଇ ଆନବୁ କାଏଁ ଯେ କେକ୍? ନାଇଁ, ମୋର୍ ବାବା ଆନବା, ତୁମେ ନି ଆନି ପଡ଼ି। सुकून का नाम सुना है? हाय हाय। ଇବା କେଭର ଫଟୋଟେ ଇଟା ରେ? ଇଟା ରଥ ବେଲେ ହେଲାଟା। ଆରେ ବର୍ଷ ହେ ନି? ଆରେ ବର୍ଷ। ଓହୋ। ଆରେ ବର୍ଷରେ ମୁଇଁ ତାମାନେ ହେନ୍ତା ଦିଶୁଥିଲି। ଆଉ ଇହାଦେ ଆଉ ଟିକେ ମାନେ ନି ଦିଶବାର୍ ନ। ନାଚି ନୁଚା ଦେଲା, ଆଉ ଅଙ୍ଗନବାଡ଼ି ନୁ ଡାକି ଆଇଲେ କିନି, ଇହାଦେ ରେନ୍ କରିଛେ ଦେଖ ଭାଇ। ହେଲା। କରିଆ ଜିନିଷଟା କାଁ ହେବା, କିଛି ନି ହୁଏ। କ୍ୟାରେ ନି ଯାଉ? ତୋର ସମୀର ବାବାର ବାର୍ଥଡେ ଯେ ତୁଇ ପଢ଼ି ନି ଯାଉ ତାମାନେ। କେଁ ହେଲା ନି ଯାଉ ଇଟା? କାଣା ଦେଖି ପାଇଲୁ? କେନୁ ଟୁପି ଅଛେ ମୋର୍ ଯେ ଦେଖି ପାଇଲୁ ତୁଇ? ମୋରଟା କେନ ଦେଖି ପାଇଲୁ? ତୋର ମନେ ମନେ ଜାଣା ଗୁଟେ କଥା ବନେଇ ଦଉଛୁ ଯେ। କେତେଲେ ଟୁପି ଦେଖଲୁ ମୋରଟା? ଫୁନେ ଦେଖଲି ବୋଲ ଦଉଛେ, ଦେଖ, ମରି ଯିବ ବୋ। ଚାଲ୍, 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 ନାଇଁ, ନାଇଁ, ପଢ଼ାପୁଢ଼ି ଦିନ ଖେଚଡ଼ାମି ନାଇଁ। କଡ଼ା ରକମ କରିଛେ ଭାଇ, ଦେଖ। ଇହାଦେ ନାଚି ଟେକି ଦେଲୁ କିନି ଟିକେ, 10 ବାଜିଗଲାନ, ଆଉ ଅଙ୍ଗନବାଡ଼ି ଲାଗି ଡାକି ଆଇଲେନ ତାକେ, ହେଲା। ବାକି ମୁଇଁ ନି ଯାଏ, ମୁଇଁ ନି ଯାଏ ବୋଲଛେ। ସମୀର ବାବାର ବାର୍ଥଡେ ତ ମୁଇଁ ନି ଯାଏ ପଢ଼ି ପୁଢ଼ା ବୋଲଛେ। କାଁ କରବ କହ? କେହି ସେ ବାର୍ଥଡେ ଆସି ଯେ ବି କି ଜାନେ। ନାଚଲା ନ କାଏଁ ଯେ? ନାଚିଲୁ ତ? ଯେ ସମୀର ବାବା ମୁଇଁ ଏ, ମୁଇଁ। ବୁଝଲୁ କେଁ? ତୋର ସମୀର ବାବା ବାର୍ଥଡେ ହେଲା ଯେ କାଣା ହେଇଗଲା? ଅଡୁଆ ହେଇଗଲା କେଁ? ଚାଲ୍, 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 ତୁ ଥେଇ ଦେ, ଥେଇ ଦେ, ଗୁଡ଼ା ଗୁଡ଼ି ଖାବ୍ ତୁଇ। ଆର୍ ଚାଲ୍ ପଢ଼ି, ଚାଲ୍ ପଢ଼ି। ଯେ କାଁ କରବୁ? କେକ୍ ତୁଇ ଘିନି କରି ଆନବୁ କେଁ? କେକ୍ ଘିନି କରି ଆନବୁ କେଁ କହ? କାଣା ଧରି କରି ଯିବୁ? କାଣା ନି ଧରି କରି? ବେଗ୍ ମୁନା ନି ଧରି କରି ଯିବୁ? କଣ୍ଡିସନ କାଣା ରଖୁଛେ ଦେଖ। କଣ୍ଡିସନ। ବେଗ୍ ମୁନା ନି ଧରି କରି ଯିମି ବେଲେ ଯିମି ବୋଲଛେ। ହଁ, ଚାଲ୍, ବେଗ୍ ମୁନା ନି ଧରି କରି ଚାଲ୍। ଅଣ୍ଡା ଭାତ ଖାଇ କରି ହେଲେ ଆଇବୁ। ବୁଝଲୁ କେଁ? ଚାଲ୍, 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 ମୁଇଁ ନାଇଁ ଦେମି, ଚାଲ୍ ତତେ, ଚାଲ୍, ହେଲା। ଶୁନ୍ ତ, ରାତି କେକ୍ କାଟମା, ଇହାଦେ ନାଇଁ। ତ ଫ୍ରେଣ୍ଡସ୍, କେଡ଼େ ତରସରେ ପାରସ ବାବା ଗଲା ପଢ଼ି, ଆଉ ଏବେ ମୁଇଁ ଗାଧି ସାରି ଦେଲି ନ, 10:30 ହେଲାନ। ଦେଖ, ଏବେ ମୁଇଁ ଜଲଖିଆ କରୁଛେଁ, ଯେନ୍ନା କି ମୁଢ଼ି ମିକ୍ସଚର ୱିଥ୍ ପାତଲଘଟା ମିର୍ଚା। ଚାଲ ଖେଇ ଦଉଁ ବସ୍ ଭଲସେ। ତ ଚାଲ ଖେଇ ଦଉଁ, ମଜା କର, ମସ୍ତି କର, ଲାଇଫ୍ କେ ଏନ୍ଜୟ କର। ବହୁତ ଦିନ ପରେ ଏନ୍ତା କହୁଛେଁ କି ନି କହ। ତ ଫ୍ରେଣ୍ଡସ୍, ଇହାଦେ ଯାଇଥିଲୁ ଆମେ ବ୍ୟାସ ଦା ସାଙ୍ଗେ ଆଡଭାନ୍ସ ଦେଇ, କୀର୍ତ୍ତନ ଧାରାଟେ କରବାର୍ ଅଛେ ଯେ। ଆଉ କେଭେ କରମୁ କୀର୍ତ୍ତନ ଧାରା, କାହା କାହାକେ ଡାକୁଛୁଁ, ସେଟା ଆପଣମାନଙ୍କୁ ଏବାର ବ୍ଲଗ୍ ମାନଙ୍କୁ ଜନା ପଡ଼ବା। ଆଉ ସେଟା ହଉଛେ ତାକର ପୁଅର୍ ବାର୍ଥଡେ କେ କରାହେବା, ହେଲା। ତ ଅପଡେଟ୍ ମିଲିଯିବା ଆପଣମାନଙ୍କୁ। ଆଜିର ମୋର୍ ବାର୍ଥଡେ ତ ବହୁତ ଖରାପ ଗଲା ଭାଇ, ସେଲିବ୍ରେସନ ଫେଲିବ୍ରେସନ କିଛି ବି ନି କରି, ଏନ୍ତା ହିଁ ନର୍ମାଲ ଗଲା। ବାକି ଭିଡିଓ ଆପଣମାନଙ୍କୁ ଦେଖିକରି ଏନ୍ଜୟ ଲାଗିଥିବା। ଆଉ ଯେନ୍ କହୁଥିଲି ନା ଆପଣମାନଙ୍କୁ, ଏଇଟା ଦେଖ, ସେ ଗ୍ୟାସ୍ କେନ୍ ଇଟା ଇନ ଅଛେ, ଇଟା ପୁରା ଖତମ ହେଇଯାଇଛେ, ପୁରା ଖତମ। କାଲିକା କେକ୍ ଫେକ୍ କିଛି ନି କାଟିଥେଁ, ବେଲେ ପାରସ ବାବା ରେନ୍ କରିଦେଲା, ତାହେଲେ ଗୁଟେ ଆନି ଦେଇଥିଲି କେକ୍। ଇଟା ଦେଖ, ଇ ବାଲା କେକ୍ ଟି ଆନି ଦେଇଥିଲି। ତ ଇଟା ହିଁ ଖେବା ମୋର୍ ପାରସ ବାବା। ଖେବୁ କି କେନ୍ତା? ଆସେ ହେନ୍ତା ବୋଲେ। ନେଇ ଆ। ଇଟା ଯେନ୍ ଆମେ ନି କେକ୍ କାଟିଥିଲୁ କେଁ, ବେଲେ ତତେ ଇଟା ଫାଲେ ଆନି ଦେଇଥିଲି, ବୁଝଲୁ କେଁ? ବେଲେ ଖେବୁ କେନ୍ତା ଦେଖ। ଖେବୁ କି କେନ୍ତା? ଯେ ଗିଫ୍ଟ ନି ଦେଲେ ତୁଇ ଖାନା ଖେଇ ନି ପାରୁ ଯେ। କେତେଲେ ଦେବୁ? ଗିଫ୍ଟ କେତେଲେ ଦେବୁ କହ? କାଠି ଉଠେଇ ଦେବି। ହେ? କାଠି ଉଠେଇ। ମୁଇଁ ବ୍ରଶ କରସି, କାଠି ନି କରେ, କାଠି ଦେମି କା ବଲସି। ଦେଖ ତ, ସକାଲୁ ସକାଲୁ। କାଠି ଉଠେଇ ଦେବି। ସକାଲୁ ସକାଲୁ ବେଜତି କରିଦଉଛେ ମୋର୍, ଧର୍।